ଏବେ ଆମେ ପହଞ୍ଚି ସାରିଛୁଁ ଡୁମେର ବାହାରର ଯେନ୍ ଡ୍ୟାମଟା ଅଛେ। ଆଉ ଯେନ୍ ଡ୍ୟାମଟା ଆପଣମାନେ ଦେଖୁଛନ୍, ଇ ଡ୍ୟାମରୁ ଯେନ୍ ପାଏନ୍ଟା ଦେଖୁଛନ୍, ଇ ପାଏନ୍ଟା ଆକ୍ଚୁଆଲି ବାରୁଦ ଫ୍ୟାକ୍ଟ୍ରିକେ ଯାଏସି। ଆପଣମାନେ ଜାନି ସାରିଥିବେ, ଇ ପାଖେ ଯେନ୍ଟା କି ଅଛେ ବଡ଼ମାଲର ବାରୁଦ ଫ୍ୟାକ୍ଟ୍ରି, ଆଉ ସେ ବାରୁଦ ଫ୍ୟାକ୍ଟ୍ରିକେ ଇନୁ ହିଁ ପାଏନ୍ଟା ଯାଏସି। ତ ଆମେ ଇନା ଯାହା ବି ଅଛେ ସୌନ୍ଦର୍ଯ୍ୟଟା, ଯାହା ବି ଅଛେ ଡ୍ୟାମଟା, ଆପଣମାନଙ୍କୁ ଆମେ ସବୁ ଦେଖଉଛୁ। ଇନ ଯେନ୍ ବ୍ରିଜଟା ଅଛେ, ଯାହା ବି ଅଛେ, ତ ଚାଲୁନ୍ ଗୁଟେ ଗୁଟେ କରି ଆପଣମାନଙ୍କୁ ଆମେ ସବୁ ଦେଖେଇ ଦଉଛୁ। ଯେନ୍ଟା କି ଆପଣମାନେ ଦେଖୁଥିବେ ବି, ଏ ଜାଗାରେ ଡଙ୍ଗା ବି ଚାଲସି, ଆଉ ଯାହା ବି ଡଙ୍ଗା ଅଛେ କି ଯାହା ବି ସୌନ୍ଦର୍ଯ୍ୟଟା ଅଛେ। ତ ମେନ୍ କଥାଟା ହେଲା ଇ ଡ୍ୟାମର, ଡୁମେରବାହାଲ ଡ୍ୟାମଟା, ଆଉ ଇନୁ ଯେନ୍ଟା କି ଆମର ଡିଫେନ୍ସ ରହୁଛେ, ବାରୁଦ ଫ୍ୟାକ୍ଟ୍ରି, ବଡ଼ମାଲର ଯେନ୍ ଡିଫେନ୍ସଟା ରହୁଛେ, ସେ ଡିଫେନ୍ସକେ ପାଏନ୍ ଯାଏସି ଇନୁ। ତ ବିଶେଷ ତଥ୍ୟଟା ଏଇଟା, ସେଥିଲାଗି ହିଁ ଇ ଜାଗାରେ ସୁଟିଂ କରବାକେ ଆମକୁ ପଡୁଛେ କି ଆପଣମାନଙ୍କୁ ବି ଆମେ ଦେଖାବା ଲାଗି କି ଇ ଜାଗାରୁ ଯେନ୍ଟା କି ବାରୁଦ ଫ୍ୟାକ୍ଟ୍ରି ଯେନ୍ ପାଏନ୍ଟା ଯାଉଛେ, ତ କେନ୍ତା ଯାଏସି, କେନ୍ତା ନି, ଆମେ ଟୋଟାଲ ଯେନ୍ଟା କି ଚାରିଆଡ଼େ ଏରିଆ ବୁଲିକରି ଆପଣମାନଙ୍କୁ ଆମେ ଦେଖେଇ ଦେଉଛୁ। ତ ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା। ଦେଖିପାରୁଥିବେ, ଏଇଟା ହଉଛେ ଯେନ୍ ବ୍ରିଜଟା ଅଛେ ଆପଣଙ୍କର ଯେନ୍ ଡୁମେର ବାହାରର, ଦେଖିପାରୁଛନ୍ ବି, ଇ ଭଳିଆ ଯେନ୍ଟା କି ଡ୍ୟାମଟା ଅଛେ, ଏଟା କହେସନ୍ କୁର୍ରାକେନ୍ ଡ୍ୟାମ୍ ବି ଲୋକମାନେ ବୁଝସନ୍ କହେଲେ, ଆଉ ଅଧିକାଂଶ ଲୋକ ଜାନସନ୍ ଡୁମେର ବାହାର ଡ୍ୟାମ୍ ବଏଲେ। ଦେଖୁନ୍, ଇ ପ୍ରକାର ଡ୍ୟାମଟା ଏଇଟା ଅଛେ, ଚେକ୍ ଡ୍ୟାମ୍ ଭଳିଆ। ଆଉ ଇନୁ ଯେନ୍ଟା କି ଦେଖିପାରୁଥିବେ, ପାଏନ୍ଟା କେତେ ଅଛେ। ଦେଖୁନ୍, ଏଇଟା ବହୁତ ବଡ଼ ଡ୍ୟାମଟେ, ବହୁତ ଭାରି ବଡ଼ ଡ୍ୟାମ୍ ଅଛେ। ଆଉ ଇନୁ ଯେନ୍ଟା କି ଡିଫେନ୍ସକେ ପାଏନ୍ ଯାଏସି, ମେନ୍ କଥା ବୋଇଲେ ବହୁତ ଲୋକ ନାଇଁ ଜାନି, ଏଇଟା ଗୁଟେ ମେନ୍ କଥା। ଦେଖିପାରୁଥିବେ, ଇନୁ ଯେନ୍ଟା କି ଡିଫେନ୍ସକେ ପାଏନ୍ ଯାଉଛେ। ଦେଖିପାରୁଥିବେ ବି କେଡ଼େ ଏରିଆ ନୁ ଅଛେ। ଦେଖୁନ୍, ଏଇଟା ହଉଛେ ଯେନ୍ ଡ୍ୟାମଟା ଅଛେ, ତ ଇ ଡ୍ୟାମରୁ ଯେନ୍ ପାଏନ୍ଟା ଯାଉଛେ, ଦେଖିପାରୁଥିବେ ବି, ତ କେଡ଼େ ନି କେଡ଼େ ଏରିଆଟା ଅଛେ। ଦେଖୁନ୍, ଡ୍ୟାମଟା ବି ଆପଣମାନେ ଦେଖିପାରୁଥିବେ, ଏଇଟା ହଉଛେ ଚେକ୍ ଡ୍ୟାମଟା। ଚାଲୁନ୍, ଆଉ ଭିଡ଼ିଓ ଆଗକେ ଆମେ ଷ୍ଟାର୍ଟ କର୍ମା ଆଉ ଦେଖାମା। ପାଏନ୍ଟା କେତେ କ୍ଲିୟର ଅଛେ ପୁରା, ଦେଖିପାରୁଥିବେ ବି ଯେନ୍ଟା କି ପୁରା। ଦେଖୁନ୍, ଦେଖିପାରୁଥିବେ, ଏଇଟା ଯେନ୍ଟା କି ଜଙ୍ଗଲ ଅଛେ ପୁରା, ଆଉ ଜଙ୍ଗଲ ଭିତରେ ଏଇଟା ଯେନ୍ଟା ଅଛେ ଆମର ଡ୍ୟାମଟା, ଯେନ୍ ଡ୍ୟାମଟା ହଉଛେ ଡୁମେର ବାହାର ଡ୍ୟାମଟା। ତ ଏଇଟା ପୁରା ଘଞ୍ଚ ଜଙ୍ଗଲ ଅଛେ, ପୁରା ଘଞ୍ଚ ଜଙ୍ଗଲ, ଇଆଡ଼େ କିଛି ନାଇଁ, ପୁରା ଜଙ୍ଗଲ ଉପରେ ଜଙ୍ଗଲ ଅଛେ। ତ ଚାଲୁନ୍, ଏବେ ଗୁଟେ ଗୁଟେ କରି ଆପଣମାନଙ୍କୁ ସବୁ ଆମେ ଦେଖେଇ ଦଉଛୁ। ଦେଖିପାରୁଥିବେ ଯେନ୍ଟା କି ଦେଖୁନ୍, ଆଉ ଏଇଟା ହଉଛେ ଡ୍ୟାମର ପାଏନ୍ଟା ଅଛେ। ତାପରେ ଡ୍ୟାମର ଆଏର୍ଟା ଦେଖୁନ୍, ସେଟା ସେ ଆଏର୍କେ ତ ଏବେ ଯାଇ ନାଇଁ ହୁଏ। କାଏଁ ଯେ ଯାଇ ନାଇଁ ହୁଏ ବୋଇଲେ ଦେଖୁନ୍, ଆକ୍ଚୁଆଲି ଇନ ଡଙ୍ଗାରେ ଯିବାକେ ପଡ଼୍ସି। ଚାଲୁନ୍, ଇନ ଯେନ୍ ଡଙ୍ଗା ମାନେ ବି ରହିସି, ସେ ଡଙ୍ଗା ମାନେ ବି ଦେଖେଇ ଦଉଛୁ। ତ ଏବେ ଖରା ମାସ ବୋଲିକରି ପାଏନ୍ଟା ଟିକେ ଶୁଖି ଯାଇଛେ, କମ୍ ଅଛେ, ନାଇଁ ତ ଏଟା ଅଷାଢ଼ ମାସେ ଯଦି ଦେଖବେ, ଏ ଏରିଆ ପୁରା ପୂର୍ତ୍ତି ହେଇଯାଏସି। ଇ ଡ୍ୟାମକେ ବହୁତ ଲୋକ ନାଇଁ ଦେଖି, ସେଟା ଅଫିସ ଘର ମାନେ ଅଛେ, ଦେଖିପାରୁଥିବେ ବି। ଆଉ ଦେଖୁନ୍, ଯେନ୍ଟା କି ଅଫିସ ଘର ମାନେ ସେଟା ଅଛେ, ଦେଖିପାରୁଥିବେ। ତ ଚାଲୁନ୍ ଆର୍ ଦେଖମା ଯେନ୍ ଯେନ୍ ସୌନ୍ଦର୍ଯ୍ୟଟା ମାନେ ଅଛେ ଏ ଜାଗାରେ। ଦେଖୁନ୍, ଏଟା ହଉଛେ ସେ ଡ୍ୟାମର, ତ ସେଟା ଡଙ୍ଗା ପଡ଼ିଛେ, ଦେଖିପାରୁଥିବେ। ତ ସେ ଡଙ୍ଗାକେ ବି ଦେଖମା ଚାଲୁନ୍। ଏ ଡ୍ୟାମକେ ବହୁତ ଲୋକ ନାଇଁ ଦେଖି, ନାଇଁ ଜାନି। ଇ ଡ୍ୟାମରୁ ମେନ୍ କଥାଟା ହେଲା ଯେନ୍ଟା କି ଆମର ଡିଫେନ୍ସକେ ପାଏନ୍ ଯାଏସି ହେଲା, ବାରୁଦ ଫ୍ୟାକ୍ଟ୍ରି, ଯେନ୍ ବାରୁଦ ଫ୍ୟାକ୍ଟ୍ରି ଅଛେ ବଡ଼ମାଲ ଡିଫେନ୍ସକେ, ଇନୁ ପାଏନ୍ ଯାଏସି ମେନ୍ କଥା ବୋଇଲେ। ଆଉ ଦେଖୁନ୍, ଏଇଟା ପୁରା ଘଞ୍ଚ ଜଙ୍ଗଲଟା ରହୁଛେ, ସବୁ ଦେଖିପାରୁଥିବେ ଜଙ୍ଗଲଟା। ତାରପରେ ଦେଖମା ଚାଲୁନ୍, ଏରିଆ କେତେ ଅଛେ। ଦେଖୁନ୍, ସେଟା ଯେନ୍ଟା କି ଡଙ୍ଗାଟା ଯେନ୍ ଚାଲସି ଇ ଜାଗାରେ, ଏ ଡଙ୍ଗାରେ ଆକ୍ଚୁଆଲି ଆନା ଜାନା କରସନ୍। ଆଉ ଏଇଟା ହଉଛେ ସେ କାଠର ଡଙ୍ଗା ମାନେ ଅଛେ ଇନୁ। ଦେଖିପାରୁଥିବେ, ସେଟା ଆମର ଡଙ୍ଗା ବାଲା ଭାଇ ଗୁଟେ ଡଙ୍ଗାକେ ନଉଛନ୍, କେନ୍ତା କରି କାତ ମାରି ମାରି। ଦେଖୁନ୍, ଏଇ ହିସାବରେ ଡଙ୍ଗା କାତ ମାରି ମାରି ନେସନ୍, ଆଉ ଏଇଟା ଯେନ୍ଟା କି ଡଙ୍ଗାରେ ଯାଏସନ୍। ସେ ଡଙ୍ଗାରେ ସେଠିକି ଯାଇହେସି, ଆଉ ସେଟା ଆଏର୍ଟା ରହିଛେ, ଡ୍ୟାମର ଆଏର୍ଟା, ଆଉ ସେଟା ଯେନ୍ଟା ଅଫିସର ଅଛେ। ଆଉ ଏଇ ପ୍ରକାର ସବୁ ଡଙ୍ଗା ମାନେ ଅଛେ। ଦେଖୁନ୍, ଡଙ୍ଗାକେ ବି ଥରେ ଦେଖିଲୁ। ଏବେ ତ ନାଇଁ ଚାଲବା, ଏଇଟା ଯେନ୍ଟା କି ବାନ୍ଧିକି ରଖି ଦିଆହେଇଛେ। ଦେଖିପାରୁଥିବେ, ବହୁତ ଏନ୍ଜୟ ଜାଗା ଏଇଟା। ଦେଖୁନ୍, ଏଇ ଡଙ୍ଗାରେ ଯେନ୍ଟା କି ସେନୁ ଇନକେ ଯାନା ଆସନା ବି କରସନ୍। ତ ସେଟା ଆମର ଡଙ୍ଗା ଭାଇ ବାଲା ଯାଉଛନ୍। ଦେଖୁନ୍, ଏଇ ଭଳିଆ ଯେନ୍ଟା କି ଡଙ୍ଗା କାତ ମାରି ମାରି ଯାଏସନ୍। ଇନ ଏକ, ଦୁଇ, ତିନି, ଚାରଟା ଡଙ୍ଗା ପଡ଼ିଛେ, ଆଉ ଚାରଟା ଡଙ୍ଗା ଏଇ ଜାଗାରେ ଚାଲସି। ତ ଏଇଟା ଦେଖେଇ ଦଉନ୍ ଥରେ କ୍ୟାମେରାମ୍ୟାନ୍, ଦେଖୁନ୍ ତ ଥରେ ଏରିଆଟା ବି କେତେ କେତେ ଅଛେ ଦେଖି ଦଉନ୍, ଯେନ୍ଟା କି ଡ୍ୟାମଟା ବହୁତ ବଡ଼ ଡ୍ୟାମଟା, ଦେଖିପାରୁଥିବେ ବି। ଇ ଡ୍ୟାମ୍ ନ ମାଛ୍ ମାନେ ବି ବଡ଼ ବଡ଼ଟା ରହେସନ୍। କାଏଁ ଯେ ବୋଇଲେ ଦେଖୁନ୍, ଏତେ ବଡ଼ ଏରିଆ ଡ୍ୟାମଟା ଅଛେ। ତ ଅନେକ ଲୋକ୍ ନାଇଁ ଦେଖି, ଯେନ୍ ମାନେ ବି ଆସବାର୍ ଲାଗି ଚାହିଁବେ ବୋଇଲେ ଆସିପାରବେ କୁର୍ରାକେନ୍ ହେଇକରି। ଆଉ ଇ ଡ୍ୟାମଟା ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଏବେ ଖରା ମାସ୍ ବୋଲିକରି ଟିକେ ଇ ଜାଗାରେ ଯେନ୍ଟା କି ଶୁଖା ଶୁଖା ଲାଗୁଛେ, ତ ଅଷାଢ଼ ମାସେ ଆସବେ କିମ୍ବା ଥଣ୍ଡା ମାସେ ଆସବେ ବୋଇଲେ ବହୁତ ବଢ଼ିଆ ଲାଗ୍ସି। ଇ ଡ୍ୟାମଟା ହେଲା, ଇ ଡ୍ୟାମଟା ମେନ୍ କଥାଟା, ଇ ଡ୍ୟାମଟା ଅନେକ ଲୋକ୍ ନାଇଁ ଦେଖି, ଯେନ୍ଟା କି କୁର୍ରାକେନ୍ ଡ୍ୟାମ୍ ବୋଇଲେ ବି ଜାନସନ୍ ଆଉ ଡୁମେରବାହାଲ ଡ୍ୟାମ୍ ବୋଇଲେ ବି ବହୁତ ଲୋକ୍ ଜାନସନ୍। ଇ ଡ୍ୟାମଟା ଦେଖୁନ୍, ଇ ଡ୍ୟାମରୁ ମେନ୍ କଥା ସେନେ ଯେନ୍ ପାଏନ୍ ଯାଏସି, ଆମର୍ ବାରୁଦ୍ ଫ୍ୟାକ୍ଟ୍ରି ଯେନ୍ ଅଛେ ବଡ଼ମାଲ, ସେନେକେ ପାଏନ୍ ଯାଏସି, ଜାନିଥିବେ। ଆଗରୁ ତ ଅନେକ ଲୋକ୍ ନାଇଁ ଜାନି ଯେନ୍ଟା କି ଇନୁ ପାଏନ୍ ଯାଏସି ବୋଲିକରି। ମେନ୍ କଥାଟା ହେଲା, ସେଥିର୍ଲାଗି ବି ଆମେ ବି ଇ ଜାଗାକେ ସୁଟିଂ କରବାର୍ ଲାଗି ଆକ୍ଚୁଆଲି ପହଞ୍ଚି ଗନୁ। କାଏଁ ଯେ ବୋଇଲେ ଆମେ ବି ଟିକେ ଦେଖମା ଆଉ ଲୋକମାନଙ୍କୁ ବି ଦେଖାମା ବୋଲି। ଆକ୍ଚୁଆଲି ଆମେ ବି ନାଇଁ ଜାନିଥି ଯେ ଇ ଜାଗାରୁ ପାଏନ୍ଟା ଯାଏସି ବୋଲି। ଆମେ ଯେତେବେଲେ ଇ ଜାଗାକେ ପହଞ୍ଚିଛୁ, ତ ଇନର୍ ଭାଇମାନକେ ଯେତେବେଲେ ପଚାରନୁ, ସେମାନେ କହେଲେ କି ଇ ଜାଗାରୁ ପାଏନ୍ଟା ଯାଏସି ବୋଲି। ଜାନଲା ପରେ ଆମେ ବି ଭଲ୍ ଲାଗିଛେ। ତ ଇନ ଯେନ୍ ଭାଇଟା ଅଛନ୍ ଇ ଗାଁର ଏକା, ତ ସେ ଭାଇକେ କିଛି ପଚରେଇ ଦେମା ଇ ଜାଗାରେ ଇନ କେନ୍ କେନ୍ଟା ଅଛେ। ଆମେ ବି ତ ନୂଆ ଲୋକ୍, କିଛି ନାଇଁ ଜାନି। ତ ଆଉଛନ୍ ଡଙ୍ଗା ବାଲା ଭାଇକେ ଆମେ ପଚରେଇ ଦେମା ବୋଇଲେ ଇନର୍ ସବୁ କଥା ଜାନି ପାରମା, କେନ୍ତା ପାଏନ୍ ଯାଏସି, କେନ୍ତା ପାଏନ୍ ରହେସି, କେନ୍ ମାସେ କେନ୍ତା କାଣା। ଇନର୍ ମଜା ମଜଲିସ୍ ସେମାନେ ଏକା ଜାନି ପାରବେ। ତ କହୁନ୍ ତ ଭାଇ, ଇନର୍ ବିଶେଷ ଟିକେ କହିଦଉନ୍ ତ, କାଣା କାଣା ରହିଛେ ଡ୍ୟାମ୍‌ର? ଇନେ ବର୍ଷା ଦିନେ ହେଲେ ବଡ଼ ବଡ଼ ମାଛ୍ ମିଲସନ୍। ଆରୁ ବଡ଼ ବଡ଼ ମାଛ୍ ଫେର୍ ଓଭରଫ୍ଲୋ ପାଏନ୍ ନେ ପଲାସନ୍। ବହୁତ ଲୋକ୍ ପୁରା ଜମା ହେସନ୍। ଗଲା ତୁମର ବଡ଼ମାଲ, ଇଟା ଟିଟଲାଗଡ଼, ଡୁମେରବାହାଲ, ଶୁଆପଡ଼ା, ଚଲକି, ରାମବାଞ୍ଜି, ଜନ୍ତରା, ଏନ୍ତା କିନା 50-60 ଖଣ୍ଡ ଗାଁ ଲୋକ୍ ଆସିକିନା ବଡ଼ ବଡ଼ ମାଛ୍ ଇନୁ ଧରିକିନା ନେସନ୍। ମାଛ୍ ନାଇଁ ହେଲେ ବି କେଡ଼େ କେଡ଼େଟା ରହୁଥିବା? ନାଇଁ ହେଲେ ବି 20 କିଲୋ, 25 କିଲୋ, 30 କିଲୋ ଏନ୍ତା ମାଛ୍ ମାନେ ବାହାରିସନ୍ ଓଭରଫ୍ଲୋ ପାଏନ୍ ନେ। ମାଛ୍ ସବେ ପାଏସନ୍ ନାଇଁ କେଁ? ହଁ, ସବ୍ ପାଏସନ୍। 20 କିଲୋ, 30 କିଲୋ। ଗୁଠି ଜାଲ୍ ନେ ଏଖେନ୍ ପାଏସନ୍, ଦାବି ଦାବି କିନା। ଚେକ୍ ଡ୍ୟାମ୍ ଟା ରହିଛେ। ହଁ, ଓଭରଫ୍ଲୋ ପାଏନ୍ ରେ। ଓଭରଫ୍ଲୋ ପାଏନ୍ ଥି। ଡଙ୍ଗାରେ କେନ୍ତା ଇଟା, ଏନ୍ତା ଯାଏସନ୍ କି ଭଡ଼ା ଭୁଡ଼ି କିଛି ଲାଗ୍ସି? ଡଙ୍ଗାରେ ଇଟା ଖାଲି ମାଛ୍ ଲଗାବାର୍ ଲାଗି, ବଡ଼ ବଡ଼ ମାଛ୍ ଲଗାବାର୍ ଲାଗି ଖାଲି। ଓହୋ, ଇଟା ମାଛ୍ ଲଗା ଡଙ୍ଗା ଲାଗି। ମାଛ୍ ଲଗା ଡଙ୍ଗା ଲାଗି। ଆର୍ କେ ବି ତ ଯାଇ ହଉଥିବା ନାଇଁ ଏଥି? ହେଟା କାଏଁ ଅଫିସ ଗୁଟେ ଅଛି, ଘର୍ ଅଛି? ଏଟା ଆମର ଡିଫେନ୍ସ ର ସିକ୍ୟୁରିଟି ମାନେ ରହେସନ୍। ହଁ। ଆଉ ଇଟା ଯେନ୍ଟା ଆଏର୍ ପୁରା ନାଇଁ? ଇଟା ଆଏର୍। ଓଭରଫ୍ଲୋ ହେଲେ ଇଆଡ଼େ ପାଏନ୍ ଯାଏସି। ହେଲେ ଇଆଡ଼େ ପାଏନ୍ ଯାଏସି। ଆର୍ ଆକ୍ଚୁଆଲି ଇନୁ ପାଏନ୍ ଯାଏସି ବଡ଼ମାଲ ଫ୍ୟାକ୍ଟ୍ରି ନାଇଁ? ହଁ, ଇନୁ ପାଏନ୍ ଯାଏସି ବଡ଼ମାଲ ଫ୍ୟାକ୍ଟ୍ରି କେ। ଡିଫେନ୍ସ ଯେନ୍ ରହୁଛେ ବାରୁଦ ଫ୍ୟାକ୍ଟ୍ରି। ବାରୁଦ ଫ୍ୟାକ୍ଟ୍ରି। କେନ୍ ଲାଇନ୍ ହେଇକରି ଯାଏସି? ଇଟା ରୋଡ ଯାଇଛେ, ରୋଡେ ରୋଡେ ଏଖେନ୍ ପାଏନ୍ ପଲେଇଛେ ନା। ଓ, ଇଟା ଯାଇଛେ ପୁରା ନାଇଁ କେଁ? ଦୁଇଟା ପାଇପ୍ ଯାଇଛେ। ହୀରାକୁଦ ଡ୍ୟାମ୍ ଲେଖେ। ଦେଖଲେ ଯେନ୍ଟା କି ଦେଖୁନ୍, ଇ ଜାଗାରୁ ପାଏନ୍ଟା ଯାଏସି, ଯେନ୍ କି ଆମର୍ ଡିଫେନ୍ସ ଫ୍ୟାକ୍ଟ୍ରି ଯେନ୍ ଅଛେ, ଡିଫେନ୍ସ ର ବାରୁଦ ଫ୍ୟାକ୍ଟ୍ରି, ବଡ଼ମାଲ ର ଯେନ୍ ଆପଣମାନେ ଜାନି ବି ଥିବେ, ଇ ଏରିଆର ହେଲେ ତ ଜାନବେ, ଆଉ ଅନେକ ଲୋକ୍ ଜାନିଛନ୍ ବି ଡିଫେନ୍ସ ଫ୍ୟାକ୍ଟ୍ରି କି, ଡିଫେନ୍ସ କେ। ତ ଦେଖୁନ୍, ସେଟା ଆଏର୍ ରହୁଛେ ଆମର୍, ଆଉ ସେଟା ତ ଜାନଲେ ଯେନ୍ଟା କି ଭାଇଟା କହିଦେଲେ କି ସିକ୍ୟୁରିଟି ଅଫିସ ଟା ଅଛେ ଡିଫେନ୍ସ ଫ୍ୟାକ୍ଟ୍ରି ର। ତ ଚାଲୁନ୍, ମୁଇଁ ଡଙ୍ଗାରେ ଟିକେ ବସି ଦେଉଛେ। କାଣା ବସବ ହୋ, ଡର ଲାଗ୍ସି। ନାଇଁ ତ ଓଲଟେ ଯେ ବାନ୍ଧି ଦିଆହେଇଛେ। ଦେଖୁନ୍, ଇ ଡଙ୍ଗାରେ ମାଛ୍ ମାରସନ୍ ପରେ। ଆଉ ଜାନଲେ, ଆକ୍ଚୁଆଲି ମାଛ୍ ଟା 20-30 କିଲୋ, 40-50 କିଲୋର ବି ବାହାରୁଥିବେ, କାଏଁ ଯେ ବୋଇଲେ ଡ୍ୟାମ୍ ଟା ଯେଡ଼େ ବଡ଼ ଅଛେ ଯେ। ଆଉ ଏରିଆ କେ ବେଶୀ କରି ବୋଇଲେ ଆଉ ଗୁଟେ କଥା, ହାତୀ ବେଶୀ ଆଏସନ୍। ସତ୍ କଥା ବୋଇଲେ ହାତୀ ଏରିଆ ଏଇଟା। ହାତୀ ମାନେ ଇ ଜଙ୍ଗଲ ଥି ପୁରା ସବୁବେଲେ ଭରି କରି ରହିଛନ୍। ପୁରା ହାତୀ ଯାହାକେ ଯେତେ ଦେଖବେ, ହାତୀ ନାଇଁ ଦିଶବା। କହିଦଉନ୍ ତ, ଟିକେ କହିଦଉନ୍ ତ, କେତେ କେତେ ହେଲେ ଭୁଜି ହେସି, କାଣା ହେସି, ଲୋକ୍ ମାନେ ଆଇବେ ନା ଜାନଲା ପରେ। ନୂଆ ବର୍ଷ ସିଜନ ରେ ପୁରା ଏ ଡ୍ୟାମ୍ ତରା ତରା ସବୁ ପିକନିକ କରବାର୍ ଲାଗି ବହୁତ ବହୁତ ଦୁରିଆ ଲୋକ୍ ଆଏସନ୍ ଭୁଜି କରି। ପୁରା ମଜା ବି ଲାଗୁଥିବା ନା? ମଜା ବି ଲାଗ୍ସି ପୁରା। ସବୁ ଆଡେ ଡିଜେ ଫିଜେ କରିକିନା, ଗାଡି ମଟର ଆନିକିନା ସବୁ ଆଡେ ଏନ୍ଜୟ କରସନ୍ ଲୁକ। ଦେଖୁନ୍, ଯେନ୍ ମାନେ ବି ଆସବାର୍ ଲାଗି ଚାହୁଁଛନ୍, ପିକନିକ କରବାର୍ ଲାଗି ବି, ନୂଆ ବରଷ ହଉ, ପୁଷ୍ପୁନି ହଉ, ଆପଣ ମାନେ ଆସି ପାରବେ। ବହୁତ ସୁନ୍ଦର ଜାଗା ଅଛେ। ଆଉ ଏଟା ଖରା ମାସ ଲାଗି ବୋଲି ଟିକେ ମରୁଭୂମି ଲେଖେ ଲାଗୁଛେ, ନାଇଁ ତ ପୁରା ଏଇ ପାନିଟା ସବୁ ଭରି ଯାଏସି ନା? ହଁ, ଏଟା ସବୁ ଭରି ଯାଏସି। ନୂଆ ବର୍ଷ ଟାଇମ ରେ ସବୁ ଭରି ଯାଉଥିବା, ଥଣ୍ଡା ଟିକେ ଟିକେ ରହିଥିସି ନାଇଁ କେଁ? ହଁ, ଥଣ୍ଡା ଟିକେ। କେତେ ନି କେତେ ସୁନ୍ଦର ଲାଗୁଥିସି। ଆପଣ ମାନେ ବି ଆସବାର୍ ଲାଗି ଚାହିଁବେ ବୋଇଲେ ଆସି ପାରବେ, କୁର୍ରା କେନ୍ଦ ହେଇକରି ବି ଆସି ପାରବେ, ନାଇଁ କେଁ? ହଁ, କୁର୍ରା କେନ୍ଦ ହେଇକିନା ବି ଆସି ପାରବେ, ଡୁମେରବାହାଲ ହେଇକିନା ବି ଆସି ପାରବେ। ଟିଟଲାଗଡ଼ରୁ ଯଦି ଜଣେ ଲୋକ ଆସବେ, କେନ୍ କେନ୍ ରାସ୍ତାରୁ ଆସବେ? ଆମର ଏଇ ସରଗିଗୁଡ଼ା ରାସ୍ତାରେ ପଲେଇ ଆଇବେ ଡାଇରେକ୍ଟ ଗୁଲମି, ଗୁଲମିରୁ ଖଲିଆଖାମର ହେଲେ ଆଇବେ, ଖଲିଆଖାମରରୁ ଇ ସାତବୁନି ରାସ୍ତା କାଟିଲେ ବୋଲେ କୁଟରା କେନ୍ଦ ପଲେଇ ଆଇବେ। ଦେଖଲେ ଯେନ୍ଟା କି ଭାଇଟା କହିଦେଲେ କେନ୍ କେନ୍ ଏରିଆରୁ ଆଇବେ। ଆଉ ଯଦି ଆପଣ ମାନେ ଆଖେ ପାଖେ ଅଛନ୍ ବୋଇଲେ ବି ଆସିପାରବେ, ଦୁରିଆରୁ ଆଉଛନ୍ ବୋଇଲେ ବି ଟିଟଲାଗଡ଼ ଆସିଲେ ଆରାମସେ ଆପଣ ମାନେ ଆସିପାରବେ ଇନ। ଆଉ ପିକନିକ ଲାଗି ବହୁତ ବଢିଆ ଜାଗା, କାଏଁ ଯେ ଜଙ୍ଗଲ ଏରିଆଟା ବି ଦେଖବେ ବୋଇଲେ ପୁରା କେତେ ନି କେତେ ମସ୍ତ ଲାଗୁଛେ। ଦେଖୁଛନ୍ ତ, ପୁରା ଏଟା ଜଙ୍ଗଲଟା ଲାଗି କରି ଏକା ଅଛେ। ଡ୍ୟାମ୍ ଟା ବି ଦେଖବାର୍ ଲାଗି ବହୁତ ବଢିଆ ସୁନ୍ଦର ଦିଶୁଛେ। କେଡେ ନି କେଡେ ଡ୍ୟାମ୍ ଟା ଅଛେ ଦେଖୁନ୍। ଆଉ ଯେନ୍ ଟାଇମ ରେ ଆପଣ ମାନେ ଆସବେ ନୂଆ ବର୍ଷ ଟାଇମ ରେ, ଏତେ ସୁନ୍ଦର ଦିଶୁଥିବା ସେ ଟାଇମ ରେ ଯେ କହିଲେ ନାଇଁ ସରେ। ତ ସେ ଟାଇମ ରେ ଆପଣ ମାନେ ଆସିଲେ ବି ବହୁତ ବଢିଆ କରି ମଜା ମଜଲିସ ବି ଆପଣ ମାନେ ନେଇ ପାରବେ ଏ ଜାଗାରେ। ଆଏର୍ଟା ତ ସେତେବେଲେ ଆଉ କେତେ ନି କେତେ ସୁନ୍ଦର ଦିଶୁଥିବା, ମାଛ ମାନେ ବି ସେତେବେଲେ କେତେ ନି କେତେ ଧରୁଥିବେ ନାଇଁ କେଁ? ଆକ୍ଚୁଆଲି ମାଛଟା ପୁରା ରହୁଥିବା ନାଇଁ କେଁ? ହଁ, ବଡ ବଡ ମାଛ ଅଛନ୍। ସେ ଏରିଆ ମାନେ ବି ପୁରା ଖୁବ୍ ବଢିଆ ଦିଶୁଥିବା। ସିଆଡୁ ଖଲିଆଖମର ଅଛି। ଖଲିଆଖମର ନାଇଁ କେଁ? ହଁ। ଆକ୍ଚୁଆଲି ଏଟା ସବୁ ଜଙ୍ଗଲ ଥିଲା, ଏଟା ସବୁ ପାଟତେଲ୍ ଯାଉଛେ ନାଇଁ କେଁ? ହଁ, ଏଟା ଜଙ୍ଗଲ ଥିଲା। ପାନିଟା ପୁରା ଖାଇତେଲ୍ ଯାଉଛେ। ଏଟା ତ ଗଛ ମାନେ ସବୁ ଦିଶୁଛେ ଏଟା। ଦେଖଲେ ଯେନ୍ଟା କି ଆପଣ ମାନଙ୍କୁ ଦେଖେଇଦେନୁ ଆମେ ଡୁମେର ବାହାଲ କେ, ଡୁମେର ବାହାଲ ଡ୍ୟାମ୍ ଆଉ କୁର୍ରାକେନ୍ଦ ଡ୍ୟାମ୍ ବୋଇଲେ ବି ବହୁତ ଲୋକ ଜାନସନ୍। ତ ଦେଖଲେ ଇନ ଜାଗାଟା, ଆପଣ ମାନେ ଯେବେ ବି ଆସବାର୍ ଲାଗି ଚାହିଁବେ, ଆପଣ ମାନେ ଟିଟଲାଗଡ଼ ହେଇକରି ଆସବେ ବୋଇଲେ ବି ଆସିପାରବେ, ମୁରିବାହାଲ ହେଇକରି ଆସଲେ ବି ଆସି ଏ ଜାଗାରେ ଆପଣ ମାନେ ଆସିପାରବେ। କୁର୍ରାକେନ୍ଦ ପଚରେଇ ଦେବେ, ଡୁମେର ବାହାଲ ପଚରେଇ ଦେବେ ବୋଇଲେ, ଯିଏ ବି କାହାକେ ବି ପଚରେଇ ଦେବେ ବୋଇଲେ ଆପଣ ମାନେ ଜାନିପାରବେ। ଦେଖୁନ୍, ଆପଣ ମାନେ ଆସବେ ଇ ଡଙ୍ଗାରେ ବି ଯେନ୍ଟା କି ଏବେ ହେନ୍ତା ହିଁ ଫ୍ରି ଅଛେ, ଆରାମ ସେ ଚଢି ପାରବେ। ଇନ ବେଶୀ ପାନି ନାଇଁ ନ ଏବେ। ବିଚ୍ ରେ ଟିକେ ବେଶୀ ପାନି ଥାଇପାରେ, କାଏଁ ଯେ ବୋଇଲେ ଏବେ ତ ଖରା ମାସ ଅଛେ, ପାନିଟା ଟିକେ ଶୁଖି ଯାଇଛେ। ଆକ୍ଚୁଆଲି ଡ୍ୟାମ୍ ଟା ଦେଖିଛନ୍ କେଡେ ନି କେଡେ ଏରିଆ ଅଛେ, ପୁରା ଦେଖି ପାରୁଥିବେ ବି। ଦେଖବାର୍ ଲାଗି କେତେ ନି କେତେ ସୁନ୍ଦର ଲାଗୁଛେ। ଆପଣ ମାନେ ମୋବାଇଲରେ ଦେଖବେ ଏତେ ସୁନ୍ଦର ଯଦି ଲାଗୁଛେ, ପୁରା ନ୍ୟାଚୁରାଲ ଦେଖବେ କେତେ ନି କେତେ ସୁନ୍ଦର ଲାଗୁଥିବା। ଆମେ ଯେନ୍ ଅଛୁ ଆମକୁ କେତେ ସୁନ୍ଦର ଲାଗୁଛେ ଆମେ ଆକ୍ଚୁଆଲି ଜାନୁଛୁ। କାଏଁ ଯେ ଏନ୍ତା ନୂଆ ନୂଆ ଜାଗାଟା ଦେଖବାର୍ ଲାଗି ବହୁତ ମଜା ଲାଗ୍ସି। ଆର୍ ଆପଣ ମାନେ ଜାନିଛନ୍, ଆମର୍ ଚ୍ୟାନେଲ ମାଧ୍ୟମରେ ଆପଣ ମାନେ ସବୁବେଲେ ନୂଆ ନୂଆ ଜାଗା ହିଁ ଦେଖିପାରବେ। ଆମେ ତ ସବୁବେଲେ ପ୍ରୟାସ ରଖିଛୁ କି ନୂଆ ନୂଆ ଜାଗା ଯାହା ବି ଅଛେ, ଓଡ଼ିଶାରେ ଥାଉ, ଇଣ୍ଡିଆରେ ଥାଉ, ବାହାରେ ଥାଉ, ଯାହା ବି ଧୀରେ ଧୀରେ କରି, ଧୀରେ ଧୀରେ କରି ଆମେ ଆପଣମାନଙ୍କୁ ସବୁ ଦେଖାବାରେ ପ୍ରୟାସ ରଖିଛୁ। ଆଉ ସବୁ ହିଁ ଆପଣମାନଙ୍କୁ ଆମେ ଦେଖାମୁ। ତ ସେଥିଲାଗି ବି ଆପଣମାନେ ଆମର ଚ୍ୟାନେଲ୍ ସାଙ୍ଗେ ଯୋଡ଼ି ହେଇକି ରହିଥିବେ। ସବୁଦିନ ଏନ୍ତା ନୂଆ ନୂଆ, ନୂଆ ନୂଆ ଭିଡ଼ିଓ ମାନେ ଯାହା ବି ଅଛି, ନୂଆ ନୂଆ ଜାଗା ଆପଣଙ୍କର ଏରିଆରେ ବି କିଛି ଅଛେ ବୋଇଲେ ଆପଣମାନେ କଣ୍ଟାକ୍ଟ ନମ୍ବରରେ କଣ୍ଟାକ୍ଟ କରିପାରବେ। ମୋର ଡିସ୍କ୍ରିପସନ୍ ବକ୍ସକେ ଯିବେ, ଡିସ୍କ୍ରିପସନ୍ ବକ୍ସରେ ମୋର ମୋବାଇଲ ନମ୍ବର ଅଛେ, କଲ୍ କରବେ, କଣ୍ଟାକ୍ଟ କରବେ, କଥା ହେବେ। ଆମେ ଯେନ୍ଟା କି ଯାଇକରି ସୁଟିଂ କରମୁ ଆଉ ନୂଆ ନୂଆ ଜାଗା ମାନେ ସବୁ ଦେଖାମୁ। ଯାହା ବି ଅଛେ ଦେଖିପାରୁଥିବେ, ସେ ଏରିଆଟା ପାହାଡ଼ ଡଙ୍ଗର କେତେ କେତେ ଏରିଆ ଅଛେ ଦେଖୁନ୍। ଅନେକ ଲୋକ ତ ଡଙ୍ଗର ଏରିଆ ବୋଲେ ନାଇଁ ଜାନନ୍। ଆମର ଭାଷାରେ, ଆକ୍ଚୁଆଲି ସମ୍ବଲପୁରୀ ଭାଷାରେ ଡଙ୍ଗର କୁହାଯାଏସି ଆଉ ପାହାଡ଼ ବି କୁହାଯାଏସି। ପାହାଡ଼ ବୋଲେ ସମସ୍ତେ ଜାନସନ୍, ଡଙ୍ଗର ବୋଇଲେ ଆମର ସମ୍ବଲପୁରୀ ଭାଷା ପୁରା ଏକ ନମ୍ବର ଭାଷା। ଦେଖିପାରୁଥିବେ ଯେନ୍ଟା କି କେତେ ନି କେତେ ସୁନ୍ଦର ଲାଗୁଛେ। ଏଟା ଚାରିଆଡ଼େ ପୁରା ଜଙ୍ଗଲ ଅଛେ, ଚାରିଆଡ଼େ, କେନ୍ସି ଆଡ଼େ ବି କିଛି ନାଇଁନ। ସେଟା ଗାଁ ମାନେ, ଟାଉନ ମାନେ ଅଛେ ଦୁରିଆ ଦୁରିଆ, ଆଉ ଚାରିଆଡ଼େ ଯେନ୍ଟା କି ପୁରା ଡଙ୍ଗର ଅଛେ, ଜଙ୍ଗଲ, ଝାର ଜଙ୍ଗଲ ଅଛେ। ଆଉ ଯେନ୍ଟା କି ମଝିରେ ରହିଯାଇଛେ ଡୁମେରବାହାଲ ଡ୍ୟାମଟା। ତ ଇ ଡ୍ୟାମରେ ଗାଧା ପାଧା ବି କରସନ୍, ଚାରିଆଡ଼ ଘାଟ ମାନେ ବି ଅଛେ ଗାଧବାଟା। କିନ୍ତୁ ଆମେ ଯେନ୍ଟା ଆପଣଙ୍କୁ ଦେଖାବାର୍ ଲାଗି ଆସିଥିନୁ ବୋଇଲେ ଡାଇରେକ୍ଟ ପଳେଇ ଆସିଥିନୁ ଡ୍ୟାମର ଆଏର୍କେ, ସେଟା ଆଏର୍ ରହୁଛେ। ତ ସେ ଆଏର୍କେ ଏବେ ଯେନ୍ଟା କି ଯାଇ ନାଇଁ ହୁଏ, କାଏଁ ଯେ ବୋଇଲେ ଦେଖୁନ୍, ପାଏନ୍ଟା ଅଛେ ଆଉ ଇନ ଡଙ୍ଗାରେ ଯିବାକେ ପଡ଼ବା। ଆକ୍ଚୁଆଲି ଚାଲି ଚାଲି ତ ଯାଇ ନାଇଁ ହୁଏ ନା, ତ ସେଥିଲାଗି ଯାଇ ନାଇଁ ହେବାର୍। ତ ଆପଣମାନଙ୍କୁ ଆମେ ଇନୁ ଦେଖେଇ ଦଉଛୁ, ଡ୍ୟାମଟା ଦେଖେଇ ଦେଇଥୁ। ଯେବେ ବି ବୁଲି ଆସବେ ବୋଇଲେ ବହୁତ ବଢ଼ିଆ। ସେ ଭାଇଟା ତ କହିଦେଲେ ଏଇ ଜାଗାର ଯେନ୍ ଥିଲେ। ଦେଖୁନ୍, ପିକନିକ୍ ଯଦି ଆସୁଛନ୍ ବୋଇଲେ ବି ବହୁତ ମଜା ଲାଗ୍ସି। ଆପଣମାନେ ଆସବେ, ଆପଣଙ୍କର କେନ୍ସି ଜାଗାରେ ବି ପିକନିକ୍ ପଡୁଛେ, ମନେ କରୁନ୍ ଯେନ୍ ତିହାର ବାରରେ ଆପଣଙ୍କର ପୁଷ୍ପୁନି ଗଲା, ତାପରେ ଗଲା ଆପଣଙ୍କର ନୂଆ ବର୍ଷ, ଆଉ ବି କେନ୍ସି ଟାଇମରେ ଯଦି ଆପଣମାନେ ପିକନିକ୍ଟା ରଖୁଛନ୍, ଆସବେ, ବହୁତ ମଜା ଲାଗ୍ସି। କିଛି ନ ଅସୁବିଧା ନାଇଁନ, ଛାଏଁ ଫାଏଁରୁ ସବୁ ଅଛି, କେନ୍ସି ଖରା ନାଇଁ। ଇ ଜାଗାରେ ସିନା ଖରା ହଉଛେ, ସେଟା ଜଙ୍ଗଲ ଅଛେ, ସେ ଜାଗାରେ ଆପଣମାନେ ଆରାମସେ ଭୁଜି ଭାତି କରିପାରବେ, ମଜା ମଜଲିସଟା ନେଇ ପାରବେ, କିଛି ନାଇଁ। ଚାଲୁନ୍ ଆଉ ଦେଖେଇ ଦଉଛୁ ଆଗକେ ଯେନ୍ ଯେନ୍ଟା ମାନେ ଅଛେ। ଦେଖୁନ୍, ଇ ଜାଗାରେ ଡ୍ୟାମଟା ଦେଖିଦଉନ୍, କେତେ ନି କେତେ ଏରିଆ ମଜା ଲାଗ୍ସି। ଆପଣମାନେ ଥରେ ଆସୁନ୍, ଖାଲି ବୁଲି ଦେଖିବେ। ବାକି ଜଙ୍ଗଲ ଭିତରେ ଟିକେ ଅଛେ, ଏକଲା ଦୁକଲା ନାଇଁ ଆସବେ, ଆସବେ ବୋଇଲେ ସାଙ୍ଗ ହେଇକରି ଆସବେ, ଫ୍ୟାମିଲି ପରିବାର ନେଇକରି ଆସବେ ବୋଇଲେ ବହୁତ ମଜା ଲାଗ୍ସି ଇ ଜାଗାରେ। ଦେଖୁନ୍, ସେଟା ମେନ୍ଟା ଅଛେ ଆମର। ଦେଖୁନ୍, ଚାଲୁନ୍ ସେ ଏରିଆ ଟିକେ ଯାଇକରି ଦେଖେଇ ଦଉଛୁ। ପାଏନ୍ ଟାଙ୍କିଟା ଦେଖୁନ୍, ସେଟା ପାଏନ୍ ଟାଙ୍କିଟା ଏନୁ ଦିଶୁଛେ। କ୍ୟାମେରାମ୍ୟାନ୍, ପାଏନ୍ ଟାଙ୍କି ଟିକେ ଦେଖାବେ ତ। ପାଏନ୍ ଟାଙ୍କିଟା ସେଟା ଯେନ୍ ଦିଶୁଛେ, ଟିକେ ଜୁମ୍ କରି କରି ଦେଖେଇ ଦଉନ୍ ପାଏନ୍ ଟାଙ୍କିକେ। ପାଏନ୍ ଟାଙ୍କିଟା, ଚାଲୁନ୍ ସେ ପାଖକେ ଯାଇକରି ଦେଖେଇ ଦଉଛୁ। ଇନ ବି ଦେଖୁନ୍ ଡୁଙ୍ଗାଟା, ଡୁଙ୍ଗା ଚାରିଆଡ଼େ ପୁରା ରହିଛେ ଗୁଟେ ଗୁଟେ, ଗୁଟେ ଗୁଟେ। ପୁରା କେତେ ନି କେତେ ଏରିଆରୁ ଅଛେ ରେ ବୁଆ ଏଇ ଡ୍ୟାମଟା। କେଡ଼େ ନି କେଡ଼େ ବଡ଼ଟା। ପାଏନ୍ ଟାଙ୍କିଟା ଆକ୍ଚୁଆଲି ସେଟା ରହିଛେ, ଦେଖୁନ୍ ମେନ୍ଟା ପୁରା ଯେନ୍ଟା କି। କ୍ୟାମେରାମ୍ୟାନ୍, ସିଆଡ଼େ ଦେଖାବ ତ ପାଏନ୍ ଟାଙ୍କି ଆଡ଼େ। ପାଏନ୍ ଟାଙ୍କି ସେଟା ରହିଛେ। ଆକ୍ଚୁଆଲି ପାଏନ୍ଟା ହେନୁ କେନେ ଯାଏସି? ଓହୋ, ବୋଇଲେ ହେନୁ ଡିଫେନ୍ସକେ ଯାଏସି କେଁ? ହଁ, ହେନୁ ଡିଫେନ୍ସକେ ଯାଏସି। ଟାଙ୍କିରୁ? ହେ ଟାଙ୍କିରୁ। ପାଇପ୍ ଫିଟ୍ ନାଇଁ କେଁ? ହଁ, ପାଇପ୍ ଫିଟ୍। ଚାରଟା ମସିନ୍ ଲାଗିଛେ ଏନେ। ଦେଖଲେ ଯେନ୍ ଆମର ଦିଶୁଛେ ପାଏନ୍ ଟାଙ୍କିଟା, ସେ ପାଏନ୍ ଟାଙ୍କିରୁ ଡିଫେନ୍ସକେ ଯାଉଛେ ପାଏନ୍। ସେନୁ ମଟର ଲାଗିଛେ, ତିନ୍ ଚାରଟା ପାଞ୍ଚଟା ଯାହା ବି ଲାଗିଥିବା, ଆଉ ସେନୁ ମଟର ଲାଗିକରି ପାଏନ୍ ଯାଉଛେ କେନକେ? ଡିଫେନ୍ସ ଫ୍ୟାକ୍ଟ୍ରିକେ। ଆକ୍ଚୁଆଲି ଡିଫେନ୍ସ ଫ୍ୟାକ୍ଟ୍ରିରେ କିଛି କାମଟା ଥିବା ନା ପାଏନ୍ର ବି, ସେଟା ସେନୁ ଜାନବେ। ରାତି ଦୁଇଟା ଚାଲିଛି। ଦିନ ବେଲିଆ ଦୁଇଟା ମଟର ଚାଲୁଛେ, ରାତି ଦୁଇଟା ମଟର ଚାଲୁଛେ, ନାଇଁ କି? ଆଉ ସେଟା କିଛି ବି ହଉଥିବା, ସେଟା ସେନୁ ଜାନବେ, କେନ୍ତେ ଜାନବ? ଇନୁ ପାଏନ୍ଟା ଯାଉଛେ ଖାଲି, ନାଇଁ କି? ଦେଖଲେ ଦେଖି ଦଉନ୍ ଆଉ ଥରେ, ଯେନ୍ଟା କି କେତେ ଏରିଆରୁ ଅଛେ ଡ୍ୟାମଟା। ପୁରା ବହୁତ ମଜା ଲାଗୁଥିସି ଦେଖବାର୍ ଲାଗି ବି। ଆପଣମାନେ ମୋବାଇଲରେ ଏବେ ଦେଖୁଛନ୍, କିନ୍ତୁ ନ୍ୟାଚୁରାଲ ଦେଖବେ ବୋଇଲେ ଆଉ ଏତେ ସୁନ୍ଦର ଲାଗ୍ବା ଯେ ନି କହୁନ୍। ନ୍ୟାଚୁରାଲ ଆମେ ଯେତେବେଲେ ଦେଖୁଛୁ, କେତେ ନି କେତେ ସୁନ୍ଦର ଲାଗୁଛେ। ଆକ୍ଚୁଆଲି ନୂଆ ନୂଆ ଜାଗାକେ ଯିବେ, ଯେନ୍ଟା ବି ସୁନ୍ଦର ଲାଗ୍ସି ଏକା। ତ ଆପଣମାନେ ଯଦି ନାଇଁ ଦେଖବାର୍, ଥରେ ନିହାତି ଭାବେ ଦେଖି ଆସବେ। ଡୁମେରବାହାଲ ଡ୍ୟାମଟା ବୋଇଲେ ବି ଜାନସନ୍, କୁଟରାକେନ୍ ଡ୍ୟାମଟା ବୋଇଲେ ବି ସଭେ ଜାନସନ୍। ମେନ୍ଟା ହେଲା ଯେନ୍ଟା କି ଆପଣମାନେ ଦେଖଲେ ସେ ଆଏର୍ଟା, ଇ ଆଏର୍ଟା ବି ବହୁତ ଲୋକ୍ ନାଇଁ ଦେଖି, ଜାନିଛନ୍, କିନ୍ତୁ ନାଁଟା ମାନେ ଶୁନିଛନ୍ କୁଟରାକେନ୍ ଡ୍ୟାମଟା ଅଛେ କି ଡୁମେରବାହାଲ ଡ୍ୟାମଟା ଅଛେ ବୋଲିକରି। ବାକି ସେ ଆଏର୍ଟାକେ ଅନେକ ଲୋକ୍ ନାଇଁ ଦେଖି। ଆକ୍ଚୁଆଲି ଆମେ ଆସିଥିନୁ ଆଏର୍ଟା ହିଁ ଆପଣମାନଙ୍କୁ ଦେଖାମୁ କି ଡ୍ୟାମଟା ଦେଖାମୁ ବୋଲିକରି। ଆପଣମାନଙ୍କୁ ନିହାତି ଭାବେ ଭଲ୍ ଲାଗିଥିବା ଭିଡ଼ିଓଟା। ଦେଖୁନ୍, ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗଲା, ଆମର ଚ୍ୟାନେଲ୍ ସାଙ୍ଗେ ଯୁଡ଼ି ହେଇକି ରହିଥିବେ ଆଉ ଏନ୍ତା ନୂଆ ନୂଆ ଜାଗା, ନୂଆ ନୂଆ ଯାହା ବି ଅଛେ, ଆପଣମାନଙ୍କୁ ଆମେ ସବୁ ଦେଖାମୁ। ଯାହା ବି ଅସୁବିଧା ସୁବିଧାଟା ଆପଣଙ୍କର ଏରିଆରେ ବି କିଛି ଅଛେ, ଆପଣମାନେ କଣ୍ଟାକ୍ଟ କରିପାରବେ। ଆଉ ଯେନ୍ଟା କି ଆମେ ଯାଇକରି ସେନ ଦେଖେଇ ପାରମୁ। ତ ଇଟା ଯେନ୍ଟା କି ଦେଖୁଥିଲେ ଆପଣମାନେ ଡୁମେରବାହାଲର ଯେନ୍ ଡ୍ୟାମଟା ଅଛେ, ତ ସବୁ ଦେଖି ସାରଲେ, ତାପରେ ଯିମା ଏବେ ଯେନ୍ଟା କି ଚାଲୁନ୍ ଆଉ ଗୁଟେ ନୂଆ ଜାଗା।